ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଖୁସ୍ ଅଛେଁ। ଆଶା କରୁଛେଁ ଭଗବାନଙ୍କର ଦୟାରୁ ଆପଣମାନେ ବି ଖୁସ୍ ଥିବେ, ଭଲ୍ ଥିବେ। ଆଉ ଆଜି ହଉଛେ 7 ତାରିଖ, ମାର୍ଚ୍ଚ ମାସ, ସଣ୍ଡେ ଏ। ଆଉ ମୁଇଁ ଏବେ ଏକା ସାଙ୍ଗେ ସାଙ୍ଗେ ଇଟା ସୁଟ୍ କରିଛେଁ ଆଉ ସାଙ୍ଗେ ସାଙ୍ଗେ ଆମେ ଅପଲୋଡ଼ କର୍ମା। କାଁ ହେଲା ଯେ କି ଆଜି ଗୁଟେ ସ୍ପେସିଆଲ୍ ଦିନ ଏ। ଆଉ ସେ ସ୍ପେସିଆଲ୍ ଓକେଜନ୍‌ଟା ହଉଛେ ଆଜି ମୋର୍ ବାପାର ବର୍ଥଡେ। ବାପା, many many happy returns of the day, happy birthday। ଆଉ ଭଗବାନ ବହୁତ ସାରା ଆଶୀର୍ବାଦ ଦଉନ୍ ଆଉ ତମର୍ ସବୁବେଲେ ଆଶୀର୍ବାଦ ମୋର୍ ମାର, ତମର୍ ଆମର୍ ଉପରେ, ଆମର୍ ତିନ୍ହି ଭାଇ ବହେନ୍‌ର ଉପରେ ସବୁବେଲେ ହାତ୍ ଥାଉ, ଆଶୀର୍ବାଦ ଆମର୍ ଉପରେ ଥାଉ। ଭଗବାନ ହେତ୍କି ଦୟା କରୁନ୍ ଆମର୍ ଉପରେ, ଆମର୍ ତିନ୍ହି ଭାଇ ବହେନ୍‌ର ଉପରେ। ଆଉ ବହୁତ ଭଲ୍ ଲାଗୁଛେ, ଖୁସ୍ ଲାଗୁଛେ। ଆଜି ସ୍ପେସିଆଲ୍ ଦିନ ଏ, ହେଥିର୍ଲାଗି ମୁଇଁ ଭାବଲି ସକାଲୁ ସକାଲୁ ମୋର୍ ବାପାକେ ମୁଇଁ ୱିଶ୍ ନି କରବାର୍ ପହେଲା ଇ ଭିଡ଼ିଓ ଅପଲୋଡ଼ କଲେ ମୋର୍ ବାପା ଖୁସ୍ ହେଇଯିବେ ଦେଖିବେ ବୋଲିକରି, ହେଥିର୍ଲାଗି ମୁଇଁ ସକାଲୁ ଇଟା ସୁଟ୍ କରୁଛେଁ, ତାପରେ ଅପଲୋଡ଼ କର୍ମା ଆମେ ଭିଡ଼ିଓ। ଆଉ ଇଥିରେ କିଛି ରନ୍ଧା ବଢ଼ା କିଛି ନିନ କି ମାନେ ଏନ୍ତା ସେଲିବ୍ରେଟିଂର କିଛି ନିନ ଫ୍ରେଣ୍ଡ ମାନେ। ଇଟା କିନି ମୋର୍ ବାପାର ଯେତ୍କି ପିକ୍ ଅଛେ ସବୁ ତ ନିନ, ମୋର୍ ପାଖେ ଯେତ୍କି ଆଭେଲେବୁଲ୍ ଥିଲା ସେ ପିକ୍ ମାନେ ମୁଇଁ ଦେଇ ଦେଇଛେଁ। ମୋର୍ ମା ବାପାର, ମୋର୍ ମା ବାପା ବୁଲି ଯାଇଥିଲେ ମଝିରେ ବାହାରକେ, ହେ ପିକ୍ ମାନେ, ତାପରେ ଇ ଆମର୍ ପୂଜାର ପିକ୍ ମାନେ, ଯେତ୍କି ବି ପିକ୍ ଥିଲା ମୋର୍ ପାଖେ ଥିଲା ବୋଲୁନ୍, ସେତ୍କି ପିକ୍ ମୁଇଁ ଦେଇ ଦେଇଥିଲି। ମୁଇଁ ନି ମାଗି ଅଲଗା ଲୋକକେ, ମୋର୍ ବାପାକେ କି ମୋର୍ ଭାଇକେ କି ମୋର୍ ଭଉଣୀକେ କହେଲେ ଜାନି ପକାବେ ନା, ବେଲେ ମୁଇଁ ଇଟା ସମସ୍ତଙ୍କୁ ସରପ୍ରାଇଜ୍ ଦେବାର୍ ଲାଗି ମୁଇଁ ପ୍ଲାନ୍ କରିଛେଁ। ତ ସବୁ ପିକ୍ ମାନେ ଯେତ୍କି ଥିଲା ମୋର୍‌ନ ଦେଇ ଦେଇଛେଁ, ଆପଣମାନେ ଦେଖିବେ, ଏନ୍ଜୟ କରବେ। ଆଉ ପ୍ଲିଜ୍ ମୋର୍ ବାପାର୍ ଲାଗି ଟିକେ ଭଗବାନକୁ ପ୍ରାର୍ଥନା କରବେ ଟିକେ, ଆଉ ମୋର୍ ବାପାକେ ୱିଶ୍ କରବେ। ଆଉ ଇ ଭିଡ଼ିଓ କେନ୍ତା ଲାଗଲା, ଇ ଫଟୋ ମାନେ, ପିକ୍ ମାନେ କେନ୍ତା ଲାଗଲା ବତାବେ ମତେ। ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବେ, ଆଉ କମେଣ୍ଟ କରବେ, ସେୟାର କରବେ, ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ, ହେଟା ତ ଆପଣମାନେ ଜାନିଛନ୍। ଯେନ୍‌ମାନେ କରିଛନ୍ ସେମାନଙ୍କୁ ବହୁତ ସାରା ଧନ୍ୟବାଦ, ଯେନ୍‌ମାନେ ନି କରବାର୍ ତାଲି ସେମାନେ ସବସ୍କ୍ରାଇବ୍ କରିଦେବେ। ଆଉ ଆଜି କାଣା ହେବା ଦେଖମା ଆମେ, ମୋର୍ ମା ଘରେ କାଣା କାଣା ବନା ହେବା। ହେନ୍ତା କିଛି ସ୍ପେସିଆଲ୍ ସେଲିବ୍ରେଟ୍ ମୋର୍ ବାପା ମନା କରସନ୍, ନି ହୁଏ। ଘାଏନ ଖାଲି ମୋର୍ ବାପା କେକ୍ କାଟିକରି କରିଥିଲେ, ହେଟା ମୁଇଁ ପିକ୍ ମାନେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦୁଇ ତିନିଟା ପିକ୍ ଅଛେ, ହେତେବେଲେ ହେନ୍ତା ଭଲସେ ବି କିଛି ସେୟାର ନି କରା ହେଇଥେଇ। ତ ଦେଇ ଦେଇଛେଁ ପିକ୍ ମାନେ, ଆପଣମାନେ ଦେଖିବେ ଆଉ ଏନ୍ଜୟ କରବେ। ତାପରେ କିନି ଫ୍ରେଣ୍ଡ ମାନେ, ଇତାର କିନି ମୁଇଁ ଆଉ ଗୁଟେ ଜିନିଷ୍ ସେୟାର କରିଛେଁ, ମୋର୍ ଅଜା ଆଇର ଫଟୋ। ମୋର୍ ଅଜା ଆଇ କିନି ଦୁନିଆରେ ନିନ, ଭଗବାନ ପାଖେ ଅଛନ୍। ତ ମୋର୍ ଅଜା ଥିଲେ, ଏବେ ମାସେ ହେଇଛେ ଜଷ୍ଟ ମୋର୍ ଅଜା ନିନ। ବେଲେ ମୁଇଁ ଭାବଲି ହେଟା ଗୁଟେ ବି ମେମୋରି ଏ ଆମର୍ ଲାଗି। ମୁଇଁ ଆପଣମାନଙ୍କର ସାଙ୍ଗେ, ବହୁତ ମନ୍ ଦୁଃଖ ଥିଲା, ମଝିରେ 15 ଦିନ ସେୟାର ନି କରିଥେଇ କିଛି। ମତେ ପଚରେଇଥିଲେ ବି ବହୁତ ଲୋକ୍, କାଁ ହେଲା ଯେ ସେୟାର ନି କରୁଥେଇ ବୋଲିକରି, ବେଲେ ମୁଇଁ କହି ନି ପାରଲି। ଭଲ୍ ନି ଲାଗୁଥେଇ ମନ୍, ଆପଣମାନେ ତ ଜାନିଥିବେ, ନିଜର୍ କିଏ ଗୁଟେ ପଲେଇ ଗଲେ ଭଲ୍ ନି ଲାଗେ ବୋଲି। ଆଉ ସେଟା ତ ମୋର୍ ଅଜା ଏ, ମୋର୍ ବହୁତ କ୍ଲୋଜ୍, ମୋର୍ ବେଷ୍ଟ ଫ୍ରେଣ୍ଡ ଥିଲେ। ତ ହେ ପିକ୍ ମାନେ ଦୁଇଟା ଦେଇ ଦେଇଛେଁ ମୁଇଁ ଅଜା ଆଇର, ଆପଣମାନେ ଦେଖିବେ ବୋଲିକରି। ଆଉ ଦେଖିବେ ଆପଣମାନେ ସମସ୍ତଙ୍କୁ, ମୋର୍ ମା, ବାପା, ମୋର୍ ଅଜା ଆଇକେ, ଆମକୁ ମାନଙ୍କୁ ତ ସମସ୍ତଙ୍କୁ ଦେଖିଛନ୍ ଆପଣମାନେ। ବାକି ଇଟା ସ୍ପେସିଆଲ୍ ଏ, ମୋର୍ ବାପା ଲାଗି ବନେଇଛେଁ ଇ ଭିଡ଼ିଓ, ମୋର୍ ବାପାକେ ଡେଡିକେଟ୍ କରିଛେଁ। ଆଉ ଫେର୍ ଘେ ଲାଷ୍ଟକେ ହ୍ୟାପି ବର୍ଥଡେ ବାପା। ଆଉ thank you, ଆମକୁ ଯେତେ, ତିନି ଭାଇ ବହେନ୍‌କେ ଯେତ୍କି ସପୋର୍ଟ କରିଛ, ସବୁଥିରେ ଅନକଣ୍ଡିସନାଲ୍ ଲଭ୍ ଲାଗି, ଅନକଣ୍ଡିସନାଲ୍ ସପୋର୍ଟ ଲାଗି। ମା'କେ ବି thank you, ବାପାକେ ବି thank you, thank you so much ମା ବାପା, ତମକୁ ଦୁହି ଜଣକେ thank you.